ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ମୁଇଁ ସସ୍ମିତା ୱେଲକମ୍ କରୁଛେଁ ଆମର ଆଉ ଗୁଟେ ନୂଆ ଭିଡ଼ିଓକେ। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଭିଡ଼ିଓ ଭଲ୍ ଲାଗ୍ବା ବୋଇଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ମୁଇଁ ଆଜିକା ପଲେଇ ଆଇଛେଁ ଆମର୍ ଘରକେ, ବୋଇଲେ ଆଜି ଆମର୍ ବାବୁର ନାହିଁ ଲୁଗା ଅଛି, ହେଥିର୍ ଲାଗି। ତ ଆଗକେ କାଣା କାଣା କରମୁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମୁ, ଭିଡ଼ିଓକେ କଣ୍ଟିନ୍ୟୁ କରିଥିବେ। ଏଇଟା ନାଇକେଁ କିଛି ବି ଭିଡ଼ିଓ ନାଇଁ ବନେଇ ପାରୁଥାଇନ, ବେଲେ କିନି ଆମେ ହସ୍ପିଟାଲକେ ଆନା ଜାନା ହେଇକିରି, ହେନ୍ତା 4 ଦିନ ସିଆଡ଼େ ତାର୍ ମାନେ ଏଇଟା ହେଇଗଲା, ହସ୍ପିଟାଲ ବି କିଛି ଭିଡ଼ିଓ ନାଇଁ ବନେଇଥାଇନ। ତ ଆପଣମାନକେ ତ ମୁଇଁ ନାଇଁ ବି ଜଣାବାର୍, ବାକି ଇନଷ୍ଟାଗ୍ରାମରେ ପୋଷ୍ଟ କରିଥିଲି। ତ ମୋର୍ ଭାଉଜ ଘରେ, ବୋଇଲେ ମୋର୍ ଦାଦା, ମୋର୍ ଭାଉଜ କି ବାବୁଟେ ହେଇଛେ, ତ ହେଥିର୍ ଲାଗି। ତ ଏଇଟା ନିକେ ଆମେ ଯାଉଥିଲୁ ରାସ୍ତାରେ ଆଉ ଭିଡ଼ିଓ ଟିକେ ବନେଇ ଦେଇଥିଲି। ଆଜିକା ନିକେ ମୋର୍ ହଜବେଣ୍ଡର ତାକର୍ କାମ୍ ଥିଲା, ଏମର୍ଜେନ୍ସି କାମ୍ ଅଛି, ଯାଇ ନି ପାରେନ ବୋଲେ, ତ ଏଇଟା ମୋର୍ ଦାଦା ମତେ ନେଇ ଆସିଥିଲା। ସେ ଅଧା ବାଟ ଆନି ଦେଇଥିଲେ ଆଉ ଇଆଡ଼ୁ ମୋର୍ ଦାଦା ଯାଇଥିଲା ଅଧା ବାଟକେ। ଆଉ ଏଇଟା ଆମର୍ ଗାଁର ଘାଟି ପାସ୍ ପାସ୍ ଆମେ ପଲେଇ ଆସିଥିଲୁନ, ତାମାନେ ଆମର ଗାଁ ପାସ୍ ବୋଲୁନ, ବେଶୀ ଦୁରିଆ ବି ତ ନାଇଁ ସେ ହେନ୍ତା। ଆଉ ଏଇଟା ଗାଡ଼ିରେ ଯାଉଥିଲୁ। ଆଉ କିଏ ଗୁଟେ ଫୋନ୍ କରିଥିଲେ ବୋଲେ ନିକେ ଏଇଟା ମୋର୍ ଦାଦା ତାଙ୍କର୍ ସାଙ୍ଗେ କଥା ହେଇଥିଲେ ଯାଉଥିଲା। ଆଉ ଇନୁ କମ୍ ଦୁରିଆ ନୁ ଅଛି ଆମର୍ ଗାଁ। ଏନ୍ତା ଗଞ୍ଜା କିଏ ଭାତ ଖାଏସ ଯେ କହ। ହାଏ। ଗଞ୍ଜା କହୁଛେଁ, ମୁଇଁ ଆମର୍ ଚଠେଇ ଗୋଟେ ଭିଡ଼ିଓ ବନଉଛେ। ଆଡ଼େ ଘରକେ ପଲେଇ ଆସିଥିଲୁ, ଆନ ଇ ଗଞ୍ଜା ଏକା ଭାତ ଥିଲା ତ ମୋର୍ ଦାଦା ଏଇଟା ଖାଇ ଦେଇଥିଲା। କେନ୍ ବୋଲେ ସବୁ ବାସନ ବୁସନା ମଜା ହେଇଥିଲା ନ, ତ ସେନି ଗାଧେଇକିରି ଖାଇ ଦେଇଥିଲା। ଇଆଡ଼େ ମୋର୍ ମା ରନ୍ଧା ବଢ଼ା କରବାର୍ ଲାଗି ପାଏନ୍ ବସେଇ ଦେଇଥିଲା ନ ଚୁଲିରେ। ଆଉ ଆଜିକା ମୋର୍ ସାନ ମା ଘରେ ଆମ ଘରେ ଗୁଟେ ଠାନେ ରାନ୍ଧବାର୍ ଥିଲା, ତ ହେଥିର୍ ଲାଗି। ଆଉ ଇନ ଦାଏଲ୍ ତାପରେ ଦଲି ଦେଲା ବେଲେ ମୁଇଁ ଛରି ଦେଇଥିଲି ହେମଦସ୍ତାରେ ଦେଇକିରି, ଆଉ ମୁଇଁ ପାଛ୍ରି ନାଇଁ ଜାନେ, ତେଣୁ ମୋର୍ ମା ପାଛ୍ରି ଦଉଥିଲା ମୁଗ୍ ଦାଏଲ୍କେ। ଆଉ ନିକେ ଭିଡ଼ିଓକେ ଆଗକେ ଦେଖୁଥାଉନ୍। ତ ସମସ୍ତଙ୍କର୍ ଠାନ ଅଲଗା ଅଲଗା କରସନ୍, ଆମର୍ ଠାନ କେନ୍ତା କରସନ୍ ଯେ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି ନାହିଁ ଲୁଗା କଲେ। ତ ଦେଖୁନ୍, ଏଇଟା ନିକେ ମୋର୍ ଭାଇ ଇଟା ନ ଏତେକେ ହାଏ କର ବୋଲି ସେ ହାଏ କରି ଦେଇଥିଲା, ଆଉ ତୋର୍ ନାଁ କାଏଁ ବୋଲି ପଚରାଲି ବୋଲେ ନାଇଁ ଜାନେ ବୋଲୁଥିଲା। ତ ତାପରେ ପଛେ ଫିର୍ କହେଲା, ତ ସାଉଣ୍ଡକେ ଅଫ୍ କରି ଦେଇଥିଲେ ନା, ଆଉ ଭଏସ୍ ଓଭର୍ ଦେଇ ଦେଇଛେଁ। ତାପରେ ନିକେ ଏଇଟା ମୁଇଁ ଆମର୍ ବାରିଆଡ଼େ ଥିଲି, ଆଉ ଦେଖୁନ୍ ସବୁ ଘରମାନେ ମେଲା ଥିଲା, ଇନର୍ ଖଟ୍ ଖୁଟା ସବୁ ଧୁଆ ହେଇଥିଲା। ଆଉ ଏଇଟା ଦେଖୁନ୍ ଆମର୍ ବାରିଆଡ଼ର୍ ଭିଉ ତାମାନେ କିଛି ଏନ୍ତା ଅଛି। ଆଉ ଏଇଟା ନିକେ ବଡ଼୍ କଦଲୀ କେଣାଟେ ପକେଇଥିଲା, ତ ଏନ ନିକେ ମୋର୍ ମା ସେ ଉପର ପୁରା ନି ବଣ୍ଢେଇ ଥାଇତାଲି, ତ ମୁଇଁ ବଣ୍ଢେଇ ଦଉଛେଁ, ତୁଇ ଚାଉଲ୍କେ ଲଗେଇ ଦଉଥା ବୋଲା। ତ ଏଇଟା ମୁଇଁ ଚାଉଲ୍ ଲଗାବାର୍ ଲାଗି ଆସିଥିଲି ନ। ଆଉ ଏନ ନିକେ ଗୁଟେ ସାଇଡ୍ ଆଡ଼େ ଏଇଟା ରନ୍ଧା ବଢ଼ା କରୁସୁଁ, ତାମାନେ ସେ ଛାୟା ବନା ହେଇଛେ, ଆଉ ନିକେ ହେ ଯେନ୍ ଟିକେ କାନ୍ଥି ବାଗିର୍ ଦିଆ ହେଇଛେ, ଆଉ ସିଆଡ଼େ ରାସ୍ତା ଅଛି ଯେ ସେନ ପୂଜା କରସୁଁ। ତାମାନେ ଗୁଟେ ଘରକେ ନ ସେ ପାର୍ଟିସନ୍ ଭଲିଆ ଦୁଇ ଭାଗ କରାହେଇଛେ, ଆଉ ଛୋଟ୍ଟେ ନ ବାକି ଜାଗା କରାହେଇଛେ ପୂଜା କରବାରଟା, ବେଶୀ ତାମାନେ ହେନ୍ତା ବଡ଼ରେ ନି କରି। ଆଉ ଗୁଟେ ଫାଲେ ରନ୍ଧା ବଢ଼ା କରସୁଁ। ତ ଏନ ନିକେ ଆଡ଼େ ଆମେ ଚାଉଲ୍କେ ଧୁଇ ଦଉଥିଲି, ଦୁଇ ତିନି ଥର ନାଇଁ ଧୁଇଲେ ଭଲ୍ ନାଇଁ ଲାଗେ। ତ ଏନ ନିକେ ଗୁଟେ ଗୁଟେ ସେ ପୋକ୍ ଖାଇ ଦେଇଥିଲା ନ ଚାଉଲ୍, ତ ଏଇଟା ଉପଲି ଯାଉଥିଲା। ତ ହେଥିର୍ ଲାଗି ବଡ଼୍ ଜାଗା ଗୁଟେରେ ଭଲସେ ରେତି ରେତି ଧୁଇ ହେବା ବୋଲିକରି ନିକେ ବଡ଼୍ ଜାଗା ଗୁଟେରେ ରଖିଦେଇଥିଲି। ଆଉ ଦୁଇ ତିନି ଥର ଧୁଇଲା ପରେ ଯା ଲଗାମେ ବୁଆ, ନାଇଁ ତ ଭଲ୍ ନାଇଁ ଲାଗେ ନିକେ। ତ ହେନ୍ତା ଏକା ତାମାନେ ରାନ୍ଧି ରୁନ୍ଧା ଦେଲେ ଖାଏବାର୍ ଲାଗି ବି। ଆଉ ପଛେକା ତ ଆଉ ସେ ଯେନ୍ ଛୋଟ୍ ଛୋଟ୍ ଉପଲି ଯାଉଛେ, ହେ ଚାଉଲ୍ ଥିଲେ ତ ଫିର୍ ଭଲ୍ ନାଇଁ ଲାଗେ। ତ ଏନ ନିକେ ପାଏନ୍ ପୁରା ଫୁଟିଥିଲା ନ, ତା ହାବା ସବୁ ବାହାରିଥିଲା ନ, ସେ ଥାଲି ବି ଉପରି ଦଉଥିଲା, ଜାଣା ଢାପି ଦେଇଥିଲି। ବୋଲେ ମୁଇଁ ପାଏନ୍ ବସେଇଥିଲା, ମୋର୍ ମା ଚାଉଲ୍ ଲଗାବୁ ବୋଲା, ଆଉ ମୁଇଁ ଯାଇଥିଲି ସେ ମୋର୍ ଭାଇ ନିକେ, ତାର୍ ସାଙ୍ଗେ ବସିକିରି ଟିକେ କଥା ହେଇଯାଉଥିଲି। ତାର୍ କଥା ଶୁନବାର୍ ଲାଗି ଭଲ୍ ଲାଗ୍ସି, ହେଥିର୍ ଲାଗି। ତ ଏନ ଦେଖୁନ୍, ଚାଉଲ୍କେ ଧୁଇ ଦେଇଥିଲି ନ, ଆଉ ତାପରେ ଏଇଟା ମୁଇଁ ଚାଉଲ୍ ଲଗାବାର୍ ଲାଗି ପଲେଇ ଯାଇଥିନି। ତ ଘର୍ ଭିତରେ ରନ୍ଧା ଘରେ ଏକା ଚାଉଲ୍କେ ଧୁଇ ଦେଇଥିଲି, ଆଉ ନିକେ ଏଇଟା ବାହାରେ ରାନ୍ଧୁଛୁଁ। ଆମର୍ ଏନ ଟିକେ ବେଶୀ ତାମାନେ ବଡ଼୍ ଉସାରିକିରି ରାସ୍ତା ନାଇନ, ସେ ସୁଲକି ବାଗିର୍ ହେଇଛେ। ତ ହେନ ଗୁଟେ ସାଇଡ୍ରେ ଚୁଇଲ୍ ପକେଇଛେ ମୋର୍ ମା, ଆଉ ସେନ ରାନ୍ଧସୁଁ। ତ ଦେଖୁନ୍, ଏଇଟା ଚାଉଲ୍ ବି ଲଗେଇ ଦେଇଥିଲେ ନ, ଆଉ ଜୁଏ ବି କେତେ ବଢ଼ିଆ ଜଲୁଛି। ତ ପୁରା ଜଲ୍ଦି ଜଲ୍ଦି ହେଇଯାଉଥିଲା ସବୁ ଜିନିଷ୍, ନା ତ ଗୁଟେ ଚୁଲିରେ ହେଲେ ସବୁ ଆଉ ରାନ୍ଧି ହେବା କେଁ। ତ ଏଇଟା ଚାଉଲ୍ ଲଗେଇ ଦେଇ ସାରିଲି, ଆଉ ଏଇଟା ମୋର୍ ଭାଇ ନିକେ ଫିର୍ ପଲେଇ ଆସିଥିଲି। ତ ଇନ ସିଏ ତାର୍ କାଗଜ ମାନେ ସବୁ କିନି ଚିରି ଚିରି ଏଇଟା ଡଙ୍ଗା ବନଉଥିଲା, ଆଉ କାଣା ବନଉଛୁ ବୋଲିକି ଡଙ୍ଗା ବୋଲା ଏଇଟା ଦେଖେଇ ଦେ ବୋଲି ବୋଲେ ଦେଖେଇ ଦଉଥିଲା। ଆଉ ଆଜି ପଢ଼ି ଯିବା ଲାଗି ସେ ବାହାରିଥିଲା ନ, ଆଉ ନି ଯାନ ରେ ଭାଇ ଆଜିକା ବୋଲି ବୋଲେ ନି ଗଲାନ, ପାଲଟି ଦେଇଥିଲା। ତ ଇନ ମୋର୍ ନାନୀ କହୁଥିଲା କି କାହେଲି ନି ଯା ଯିବା ବୋଲିକରି, ଆଉ ଏଇଟା ତାକର୍ ଯେତେ ବାସନ ପଡ଼ିଥିଲା ସବୁ ମୋର୍ ନାନୀରେ ମାଜି ମୁଜା ଦେଇଥିଲା ନ। ତାପରେ ନିକେ ଇନ ଆମର୍ ବାବୁକେ ଗଧାବାର୍ ଲାଗି ତାର୍ ସାମାନ ବହରେଇ ଦେଇଥିଲୁ ନ, ସାତ ପ୍ରକାରଟା। ଦେଖୁନ୍, ଦୁବଲଟା, ଅରୁଆ ଚାଉଲ୍, ବୁରୁ ପତର୍, ବିରି, ମୁଗ୍, ଅଜୱେନ୍, ହେନ୍ତା କରି କରି ନିକେ ସାତ ପ୍ରକାର ଏଇଟାକେ ତାପରେ ବାଟି ଦେଇକିରି ବାଟି ଆଣିଥିଲୁ ନ, ଆଉ ନିକେ ଏଇଟାକେ ମଖେଇ ଦେଇଥିଲୁ ଆଉ ଗଧେଇ ଦେଇଥିଲୁ। ବୋଇଲେ ପୁରା ତ ନି ଗଧେଇ, ଖାଲି ଉଦା କପଡ଼ାରେ ପୁଛି ପୁଛା ଦେଇଥିଲୁ ନ, ଛୋଟ୍ ଛୁଆ ହେଥିର୍ ଲାଗି। ତ ଇନ ଭାତ୍ ବି ହେଇଥିଲା ନ, ବୋଇଲେ ମୋର୍ ମା ଭାତ୍ ଇଟା ଛାନି ଦଉଥିଲା। ଇନ ପଢ଼ି ଯିବାର୍ ଲାଗି ଫିର୍ ମୁଇଁ ଘରକେ ଗଲି ଆଉ ନିକେ ମୋର୍ ନାନୀ ଫିର୍ ପଢ଼ି ଯା ବୋଇଲା, କେଁ ହେଲେ ଇ ଦୁଷ୍ଟ ହେସି ନା, କଥା ନି ମାନେ, ହେଥିର ଲାଗି ତାର୍ ପଛେ ପଛେ କିଏ ଥିବା ବୋଇଲା। ଆଉ ସେ ଏବେ ନିଜେ ନିଜେ ରେଡ଼ି ହେଇ ଜାନଲାନ, ତ ଏଇଟା ପଢ଼ି ଯିବାର୍ ଲାଗି ସେ ବାହାରୁଥିଲା। ଆଉ ମୁଇଁ ଫେର୍ ପଛେକା ଯାଏସିଁ ବୋଇଲେ ଆଜି ନି ଯାନ ରେ ବାବୁ ବୋଲସିଁ ବୋଇଲେ ସେ ଖୋଲି ଦେସି, ଆଉ ଆଜିକା ନି ଯାଇଥାଏ ନ ଏକା। ଆଉ ଇନ ନିକେ ଭାତ୍ ହେଇଗଲା, ଭାତ୍‌କେ ଛାନି ଦେଇଥିଲୁ ଆଉ ଦାଏଲ୍ ପାଏନ୍ ବସେଇ ଦେଇଥିଲୁ। ତ ଇନ ମୁଗ୍ ଦାଏଲ୍‌ରେ ଗୁଡ଼ି ଗୁଟେ ଉଡ଼ିଥିଲା ବୋଇଲେ ମୋର୍ ମା କହେଲା କି ମୁଇଁ ରାତିରେ ଏଇଟା ଦଲିଛେଁ, ତ ନି ଢଲେଇନ, ଆଉ ଟିକେ ଢଲେଇ ଦେ ବୋଇଲା। ବୋଇଲେ ମୁଇଁ ବୋଇଲି ରାନ୍ଧଲା ବେଲେ ଘାଏକୁ ଦୁଇଟା ଜାଗା କରିଦେମା ଆଉ ପାଏନ୍ ଦେଇକିରି ଢଲେଇ ଦେମା, ଇହାଦେ କେତେ ଫିର୍ ସେ କୁଲାରେ ଏଟା କରୁଥିବୁ, ଲେଟ୍ ହେବା ବୋଇଲି। ବୋଇଲେ ଏଇଟା ହଁ ହେନ୍ତା କରିବୁ ସେ ବୋଇଲା, ଆଉ ତାର୍ କାମରେ ମୋର୍ ମା ଲାଗି ଯାଇଥିଲାନ। ଆଉ ଏଇଟା ନିକେ ମୁଇଁ ଦାଏଲ୍‌କେ ଢଲେଇ ଦଉଥିଲି। ଆଉ ସିଆଡ଼େ ନିକେ ମୋର୍ ଭାଉଜ ବଇଥିଲେ, ତ ହେନ୍ତା କଥା ହେଇ ହେଇ ରନ୍ଧା ବଢ଼ା କରିଦେଇଥିଲୁନ। ସେ ତ ଏବେ ନି ରାନ୍ଧନ୍ ତାଲେ ନିକେ, ତାକର୍ ଅପରେସନ୍ ହଉଛନ୍ ଆଉ ସାଙ୍ଗେ ସାଙ୍ଗେ ହେଲେ ରନ୍ଧା ବଢ଼ା କରିପାରବେ କି? ଆଉ ହେନ୍ତା ତ କିଛି କରବାର୍ ନାଇଁନ, ମୋର୍ ମା ମୋର୍ ନାନୀ ଦୁଇ ଜଣ ଅଛନ୍, ଯିଏ ହେଲେ ବି କରିଦେବେନ। ଘରେ କିଏ ନି ଥିଲେ ବି ନିକେ ତାମାନେ ହେଟା କରବାର୍ ଲାଗି ବାଧ୍ୟ ଏକା। ତ ଘରେ ଅଛନ୍ ବୋଇଲେ କେଁ ହେଲା ଯେ ଇହାଦେକା ହେଲେ କାମ୍ କରି କରାବି, ହେନ୍ତା ତ ତାମାନେ କିଛି ଏମର୍ଜେନ୍ସି ନାଇଁ ସିନା। ତ ହେଥିର ଲାଗି ପହେଲା ସେ ଭଲ୍ ହେଇଯାଉନ୍ ମାସେ 2 ମାସେ ବେକା। ତ ଏଇଟା ନିକେ ଆଜି ଫାର୍ଷ୍ଟ ଟାଇମ୍ ଧରଲା ମୋର୍ ନାନୀ ଆମର୍ ବାବୁକେ, ତାର୍ ନାଇଁ ଲୁଗା ନି କରିଥାଇ, ନାହି ନି ପଡ଼ିଥାଇନ। ତ ଏଇଟା ବସିକିରି ଗୀତ ଗାଇ ଦଉଥିଲା। ଆଉ ଏଟା କହୁଥିଲା କି ଏତେ ଦିନ୍ ହେଲାନ ଛୁଆ ଛୁଇ ନି ଖେଲାବାନ ବୋଲେ ମୁଇଁ ପାସରି ଦେଲିନ ବୋଲୁଥିଲା। ବୋଲେ ଲାଷ୍ଟ ନିକେ ମୋର୍ ଭାଇ ହେଇଥିଲା, ସେ ମୋର୍ ଝିଅ ଘରର୍, ହେତେ ଦିନ ଏକା ଆମ ଘରେ ଛୁଆ ନି ଥାଇ, ଏଇଟା ଏକା ଗୁଟେ ଆସ୍ଲା। ଆଉ ନିକେ ପୁରା ଏଇଟା ଚୁପ୍ ପଡ଼ିକିରି ଶୁନୁଥିଲା। ପହେଲା ନିକେ ମୋର୍ ଭାଉଜ ଗାଧି ଯିଥିସନ୍ ନ, ତ ହେଥିର ଲାଗି ଏନ ବାବୁକେ ଧରିକିରି ମୋର୍ ନାନୀ ଟିକେ ପାଇ କରିଥିସି। ଆଉ ତାପରେ ବାବୁକେ ବି ଗଧେଇ ଦେଇଥିଲୁ ନା ଆଉ ଆନି ପକେଇଥିଲୁ। ତ ଦେଖୁନ୍, ଆମର୍ ଠାନୁ ଏନ୍ତା କରସନ୍, ଏଇଟା ଗୁଟେ ପରା ଥାଲିକେ ରଖି ଦିଆ ହେଲା ନା। ଅଧା ଲୋକ୍ ନୂଆ କପଡ଼ା ବି ଦେସନ୍, ଆମେ ନୂଆ କପଡ଼ା ନି ଦଉଁ 21 ଦିନ୍ ନି ହେବାର୍ ତକ୍। ତାପରେ ଏନ ନିକେ ତାକର୍ ସେ ବନ୍ଦନା ଯେନ୍ କରିଥିସନ୍, ସେ ଶାଢ଼ୀକେ ରଖିଥିଲେ, ତ ଥାଲିରେ ପକେଇ ଦେଇଥିଲୁ। ଆଉ ହେନୁ ପଟିରେ ମାନେ ଛୁଆ ହେଇଥିଲେ ତାଲି ନି ଛାଡ଼ିଥିଲେ ବୋଲେ ବାବୁକେ ଗଧେଇ ଦେଇଥିଲି, ଆଉ ନିକେ ପଟିରେ ଶୁଏଇଦେଲେ ବୋଲେ ମୋର୍ ମା ଏଇଟା ଆନି ପକାଲା, ଆଉ ସେଥିରେ ଶୁଏଇଦେଲା। ତ ଆଜିକା ଟିକେ ଏଇଟା କାନ୍ଦୁଥିଲା। ଆଉ ନିକେ ଏନ ଗୁରସରେ ତାର୍ ଗୋଡ଼କେ ଧୁଇ ଦେଇଥିଲା, ଆଉ ତାର୍ ନାଭିରେ ଟିକେ ଲଗେଇ ଦେସନ୍ ସବୁଆଡ଼େ। ତ ଆମର୍ ଠାନେ ହେନ୍ତା କରସନ୍, ଆପଣମାନଙ୍କର ଆଡ଼େ କେନ୍ତା କରସନ୍ ଯେ, ଯାର୍ ଆଡ଼େ ଯେନ୍ତା କରସନ୍ ନ ନିକେ। ତ ପୁରା ଛୋଟ୍ ଛୁଆ ନା, ବେଶୀ ଟାଇମ୍ ନି ବି କାନ୍ଦେ। ତ ଏଇଟା ରନ୍ଧା ବଢ଼ା ବି ସବୁ ସରିଯାଇଥିଲାନ। ତ ଦେଖୁନ୍, ଏଇଟା ସିତଲେଇ ଦେଇଥିଲାନ, ପୁରା ଗରମ ଥିଲା ଯେ ଏଇଟା ଖଟା ହେଇଯାଇଥିଲାନ, ଦାଏଲ୍ ବି ରେଡ଼ି ହେଇଯାଇଥିଲାନ ଆଉ ତରକାରୀ। ତ ଅଧା ଅଧା ଗୁଟେ ଗୁଟେ ଜାଗାକେ କାଢ଼ି ଦେଇଥିଲା, ଆଉ ଅଧା ଅଧା ଯେ ଯେନ୍ଥିରେ ବେଶୀ ଥିଲା ଥିଲା। ଏଇଟା ଭାତ୍ ବି ହେଇଥିଲାନ। ତାରପରେ ନିକେ ଏଇନ ମୋର୍ ବାପା, ମୋର୍ ଦାଦା, ମୋର୍ କାକା ମାନେ ସମସ୍ତେ ଖାଇବାର୍ ଲାଗି ବସି ଯାଇଥିଲେନ। ତ ଆଜିର୍ ଖାନାରେ ଆମର୍ ନିକେ ଭାତ୍, ଦାଏଲ୍, ଖଟା ଆଉ ତରକାରୀ ହେଇଥିଲା। ଆଉ କିଛି ବନେଇ ନି ପାରଲୁନ, ଟାଇମ୍ ନି ହେଇପାରଲା, ଲେଟ୍ ହେଇଯାଇଥିଲାନ, ହେଥିର ଲାଗି। ତ ଏଇନ ମୋର୍ ଭାଇ ବି ଦେଖୁନ୍ ବସେଇଥିଲା ଖାଇବାର୍ ଲାଗି। ତ ଆଜିର୍ ଭିଡ଼ିଓ ଏତ୍କି ଥିଲା। କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରିଦେବେ ଆଉ ଫଲୋ ଟେ ବି କରିଦେବେ। ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ। ବାଏ ବାଏ, ନମସ୍କାର, ଜୟ ଜଗନ୍ନାଥ।